कृष्ण करूँ आरती तेरी, हे प्रियापति मैं करूँ आरती तेरी। तुझ पे ओ कान्हा बलि बलि जाऊँ सांझ सवेरे, तेरे गुण गाऊँ। प्रेम में रंगी मैं रंगी भक्ति में तेरी, हे गोपाल कृष्ण करूँ आरती तेरी, हे प्रियापति मैं करूँ आरती तेरी। ହ୍ୟାଲୋ ଫ୍ରେଣ୍ଡସ୍, ବହୁତ ବହୁତ ସ୍ୱାଗତ ଆପଣମାନକୁ ବାନୀ ଭେରାଇଟି ଚ୍ୟାନେଲ୍‌ର ଆଉ ଗୁଟେ ନୂଆ ଭିଡ଼ିଓକେ। ଯେନ୍‌ମାନେ ମୋର୍ ଚ୍ୟାନେଲ୍ ସାଙ୍ଗେ ନୂଆ କରି ଯୁଡ଼ି ହେଇଛନ୍, ସେମାନଙ୍କୁ ବି ବହୁତ ବହୁତ ସ୍ୱାଗତ ଆଉ ବହୁତ ବହୁତ ଧନ୍ୟବାଦ। ତ ଫ୍ରେଣ୍ଡସ୍, ମୋର୍ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍‌ଟେ, ସେୟାରଟେ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଯେନ୍‌ମାନେ ନୂଆ କରି ମୋର୍ ଚ୍ୟାନେଲ୍‌କେ ଦେଖୁଛନ୍, ସବସ୍କ୍ରାଇବ୍‌ଟେ କରବାଟା ନାଇଁ ଭୁଲୁନ୍। ये माटी का तन है तेरा, मन और प्राण भी तेरे। मैं एक गोपी, तुम हो कन्हैया, तुम हो भगवान मेरे। कृष्ण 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 रटे आत्मा मेरी, हे गोपाल कृष्ण करूँ आरती तेरी, हे प्रियापति मैं करूँ आरती तेरी, हे गोपाल कृष्ण करूँ आरती तेरी। ଆଉ ଫ୍ରେଣ୍ଡସ୍, ଇଟା ଦିନ ବେଲିର୍ ଟାଇମ୍, ମୋର୍ ପୂଜା ପାଠ ସରେଇକିନା ମୁଇଁ ଇଟା ଖାନା ପିନା କରି ସାରଲିନ। ଆଉ ଇହାଦେ ଯିମା ଆମର୍ ଡେଲିର୍ କାମ୍, ମାନେ ରନ୍ଧା ବଢ଼ାର୍ କାମ୍‌କେ। ତ ଚାଲୁନ୍ ଦେଖମା ଆଜି କାଣା କାଣା ରାନ୍ଧମା ଆଜି। ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ମୋର୍ ସାଙ୍ଗେ କନେକ୍ଟ ହେଇକରି ରହୁନ୍। ତ ଫ୍ରେଣ୍ଡସ୍, ଇଟା ମୁଇଁ କିଚେନ୍‌କେ ଆସିଗଲିନ। ଆଉ ମୁଇଁ ପୂଜା କରବାର୍ ଆଗରୁ ହିଁ ଭାତକେ ବସେଇ ଦେଇଥିଲି। ଦେଖୁନ୍, ଆମର୍ ଭାତ ଫୁଟି ବି ଆସଲାନ। ଇହାଦେ ମୁଇଁ ଆର ଆଡ଼େ ବସେଇଦେମି ଡାଲିକେ। ତ ମୁଇଁ ଆର ଆଡ଼େ ଏଟା କୁକର୍‌କେ ବସେଇଦେଲିନ। ଇହାଦେ ମୁଇଁ ଏକା ସାଙ୍ଗେ ପରଝି ଦେମି ଡାଲିକେ ଆଉ ଲଗେଇଦେମି ଡାଲି। ପଛେ କିଏ ପାରି ପରଝି ଫ୍ରେଣ୍ଡସ୍, ଡବଲ୍ ଡବଲ୍ କାମ୍। ତ ଏକା ସାଙ୍ଗେ ମୁଇଁ ପରଝି କରି ହିଁ ଲଗେଇଦେସି। ଦେଖୁନ୍, ତେଲ୍ ଦେଇଦେଲି, ତାପରେ ଦେଇଦେମି ଇହାଦେ ଜିରା ଚାମଚେ, ତାପରେ ଦେଇଦେମି ଲେସୁନ୍। ଲେସୁନ୍ ଭାଜି ହେଲା ପରେ ଦେଇଦେମି ପାତଲଘଣ୍ଟା। ତାପରେ ମୁଇଁ ଇହାଦେ ଦେଇ ଦଉଛେ ଏନ ପାଏନ୍। ନୁନ୍ ଦେଇଦେମା ଚାମଚେ, ଆଉ ଦେଇଦେମା ହଲ୍ଦି। ତ ମୁଇଁ ଇନ ଆଜିକା ମୁସ୍ରି ଡାଲି ରାନ୍ଧ୍‌ମି। ମୁସ୍ରି ଡାଲି ତ ବେଶୀ ଟାଇମ୍ ବି ନାଇଁ ଲାଗେ, ଜଲ୍ଦି ସିଝି ଯାଏସି। ଦେଖୁନ୍, ମୁସ୍ରି ଡାଲି ନେଇଛେଁ, ଡାଲିକେ ଲଗେଇଦେଲି। ତାପରେ କୁକର୍‌ର ଢକ୍କନ୍‌କେ ଲଗେଇଦେମି, ଡାଲିକେ ସିଝବାର୍ ଲାଗି ଦେମା। ଡାଲି ସିଝଲା ଭିତରେ ଇଆଡ଼େ ମୋର୍ ଭାତ ହେଇଗଲାନ, ମୁଇଁ ଭାତକେ ଗାଲି ଦଉଛେଁ। ଆଉ ଡାଲି ବନାବାର ଆଗରୁ ମୁଇଁ ତିଆସି ଚନା ଟିକେ ବୁତରେଇଥିଲି ଫ୍ରେଣ୍ଡସ୍, ପରିବା କିଛି ବି ନାଇଁନ, ତ ସିଝେଇ ଦେଇଛେଁ ସେଟାକେ, ସେଟାକେ ତରକାରୀ କରମି। ଦେଖୁନ୍, ତିଆସି ଚନା ଆଉ ଆଲୁ ମୁଇଁ ସିଝେଇ କରି ଏଟାକେ ରଖିଛେଁ। ଇହାଦେ ଆଲୁକେ ଛଡ଼େଇଦେମା। ପରିବା କିଛି ନାଇଁ ଥିଲେ ଇ ଚନା ଚୁନି ହିଁ କାମ୍ ଆଏସି। ଆଉ ଏ ମାର୍କେଟ ଯାଇଛନ୍, ଲେଟ୍ କରବେ ଆନବାର୍ ଲାଗି ବୋଲି ମୁଇଁ ହେଥିର୍ ଲାଗି କଲି। ଆଉ ମୁଇଁ ଇଟା ପିଆଜ୍ କାଟି ଦଉଛେଁ ତରକାରୀ ଲାଗି, ଟମାଟର ଆଉ ପିଆଜ୍। ଇହାଦେ ତରକାରୀ କରବାର୍ ଲାଗି କଢ଼େଇ ବସେଇଦେଲିନ। କଢ଼େଇ ତାତଲା ଭିତରେ ଆମର୍ ଡାଲି ବି ହେଇଯାଇଛେ, ତ ଦେଖିଦେମା ଆମର୍ ଡାଲି। ଦେଖୁନ୍, ଆମର୍ ଡାଲି ପୁରା ହେଇଯାଇଛେ, ପୁରା ବିଲି ଯାଇଛେ। ମତେ ଡାଲି ଗୁଟା ଗୁଟା ଥିଲେ ଭଲ୍ ନାଇଁ ଲାଗେ, ଟିକେ ବିଲି ଗଲେ ଭଲ୍ ଲାଗ୍ସି। ଆଉ ମୁସୁରୀ ଡାଲିଟା ହେନ୍ତେ ବି ବହୁତ ଜଲ୍ଦି ହେଇଯାଏସି। ଦେଖୁନ୍, ଡାଲି ପୁରା ହେଇଗଲାନ, ବସି ଯାଇଛେ, ତ ମୁଇଁ ଇନ ପାଏନ୍ ଟିକେ ଦେଇ ଦଉଛେଁ। ପାନି ଦେଲା ପରେ ଭଲସେ ଘାଣ୍ଟି ଦଉଛେଁ। ଦେଖୁନ୍, ମତେ ବେଶୀ ପତଲା ଡାଲି ବି ଭଲ୍ ନାଇଁ ଲାଗେ କି ବେଶୀ ମୋଟା ଡାଲି ବି ନାଇଁ। ଆପଣଙ୍କୁ ଯଦି ପତଲା ପସନ୍ଦ ତ ପତଲା କରବେ, ଆହୁରି ପାଏନ୍ ଦେଇକିନା। ଇଆଡ଼େ କଢ଼େଇ ବି ତାତି ଗଲାନ। ଇହାଦେ ମୁଇଁ ଇନ ଦେଇ ଦଉଛେଁ ତେଲ୍। ତାପରେ ଦେଇଦେମି ଇନ ଜିରା ଚାମଚେ। ଜିରା ଫୁଟଲା ପରେ ଦେମା ଇନ ପିଆଜ୍। ଦେଇ ଦଉଛେଁ ମୁଇଁ ଇହାଦେ ପିଆଜ୍। ପିଆଜ୍‌କେ ଟିକେ ଭାଜବା। ପିଆଜ୍ ଜଲ୍ଦି ସଫ୍ଟ ହେବାର୍ ଲାଗି ଇନ ମୁଇଁ ଦେଇ ଦଉଛେଁ ନୁନ୍ 1.5 ଚାମଚ। ନୁନ୍ ଦେଲା ପରେ ଭଲସେ ଘାଣ୍ଟି ଦେମା। ପିଆଜ୍ ଭାଜି ହେଇଗଲାନ, ଇହାଦେ ମୁଇଁ ଇନ ଦେଇଦେମି ପାତଲଘଣ୍ଟା। ମୁଇଁ ଇନ ଗୁଟେ ପାତଲଘଣ୍ଟା ଦେଇଦେଲି। ପାତଲଘଣ୍ଟାକେ ସିଝବାର୍ ଲାଗି ଇନ ଢାପନିଟେ ଢାପି ଦଉଛେଁ। ଢାପନିକେ ଅଲଗେଇକିନା ଏଇଟା ମୁଇଁ ଦେଖୁଛେଁ, ପାତଲଘଣ୍ଟା ସିଝି ଗଲାନ। ଯେନ୍ଟା ଢେକଲା ଢେକଲା ଅଛେ, ମୁଇଁ ପାତିଆର୍ ହେଲ୍ପରେ ତାକେ ବିଲେଇ ଦଉଛେଁ। ଏ ଖରା ମାସର୍ ପାତଲଘଣ୍ଟା ଫ୍ରେଣ୍ଡସ୍, ବିଲେଇ ନାଇଁ ଭଲସେ ଜଲ୍ଦି, ଟିକେ ଯେନ୍ତା ହେଲେ ବି ଢେକଲୋ ଢେକଲୋ ରହିଯାଏସି, ତାକେ ପୁରା ବିଲାବାର୍ ଲାଗି ପଡୁଛେ ଏଟା। ଇହାଦେ ଇନ ସବୁ ମସଲା ମିର୍ଚାକେ ଦେଇଦେମି। ମୁଇଁ ଦେଇ ଦଉଛେଁ ପହେଲା ହଲ୍ଦି, ତାପରେ ଦେଇଦେମା ମିର୍ଚା ଗୁଣ୍ଡ, ତାପରେ ମସଲା ଗୁଣ୍ଡ ଚାମଚେ ଦେଇଦେଲି, ଆଉ ଦେଇ ଦଉଛେଁ ଧନିଆ ପାଉଡର ଟିକେ, ଆଉ ଜିରା ପାଉଡର ଟିକେ, ଆଉ ଭଲସେ ଏଟାକେ ଇହାଦେ ଘାଣ୍ଟି ଦେମି। ଦେଇଦେମା ଇହାଦେ ଚନା ଆଉ ଆଲୁକେ, ଆଉ ଭଲସେ ମିଶେଇଦେମା। ଡାଲି ତ ମୁଇଁ କରିଛେଁ ଫ୍ରେଣ୍ଡସ୍, ସେଥିର୍ଲାଗି ମୁଇଁ ଝୋଲ୍ ନାଇଁ କରେ ତରକାରୀ, ଟିକେ ଏନ୍ତା ନକଜୁଲିଆ ନକଜୁଲିଆ କର୍ମି। ଇହାଦେ ମୁଇଁ ଏଟାକେ ଢାପନି ଢାପି ଦଉଛେଁ, ଆଉ ତାର୍ ଭିତରେ ମୁଇଁ ଯିମି ଶାଗ୍ ବାଛି। ଦେଖୁନ୍, ଏଟା ଲଲତା ଶାଗ୍ ଅନା ହେଇଥିଲା, ତ ଚନା ହେଲା ଭିତରେ ମୁଇଁ ଇହାଦେ ଶାଗ୍‌କେ ବାଛିଦେମି। ଶାଗ୍‌ଟା ଲାଷ୍ଟରେ ହିଁ କର୍ମି ଫ୍ରେଣ୍ଡ, ଶାଗ୍‌ଟା ଗରମ୍ ଥିଲେ ହିଁ ଖାଇବାର୍ ଲାଗି ଭଲ୍ ଲାଗ୍ସି, ହେଥିର୍ଲାଗି ସବୁକେ ସାରିଦେଲି ଆଉ ଶାଗ୍‌କେ ଲାଷ୍ଟରେ ହିଁ କର୍ମି ମୁଇଁ। ଶାଗ୍‌କେ ଅଧା ବାଛିକିରି ଏଟା ଚନାକେ ଟିକେ ଡୁଙ୍ଗି ହେଇଛେଁ, ହେଲାନ କି ନାଇଁ ବୋଲିକିନା। ଦେଖୁନ୍, ଏଟା ହେଇ ଆସ୍ଲାନ, ଏଟା ଘାଣ୍ଟି ଦଉଛେଁ ଭଲ୍ କରି। ଇହାଦେ ମୁଇଁ ଗ୍ୟାସ୍‌ର ଫ୍ଲେମ୍‌କେ ବନ୍ଦ କରିଦଉଛେଁ। ଫେର୍ ଆସିଗଲି ଅଧା ଛାଡ଼ିଥିଲି ଯେନ୍ ଶାଗ୍ ବଛା କାମ୍ କରବାର୍ ଲାଗି, ବାଛି ଆସିଗଲି ଦେଖୁନ୍। ଆଉ ଗରମ୍ ତ ଫ୍ରେଣ୍ଡସ୍ ଏତ୍କି ଲାଗଲାନ ଯେ କେନ୍ତି କରି ସେ ରନ୍ଧା ଘରୁ ବାହାରସି ବାଗି ଲାଗୁଛେ, ପୁରା ବ୍ୟାକୁଲ ଲାଗି ଯାଉଛେ ଗରମ୍ ଲାଗି। ଖରା ବି କେତେ ଜୋର୍ କଲାନ। କେନ୍ତି କରି ରନ୍ଧା ବଢ଼ା ସାରି ଦେସି ବାଗି ଲାଗୁଛେ ଜଲ୍ଦି ଝଟପଟ। କେନ୍ତା କରି ହେବା ଯେ କିଆନେ, ଏଇଟା ତ ଜଷ୍ଟ ଆରମ୍ଭ ହଉଛେ ଖରା ମାସ୍, ହେଇ ରଙ୍ଗେ ଅଛେ ନ। କଥା କଥା ଥି ଦେଖୁନ୍, ମୋର୍ ଶାଗ୍ ବଛା ସରିଗଲାନ। କେତେ ଦିଶୁଥିଲା ଶାଗ୍‌ଟା ଫ୍ରେଣ୍ଡସ୍, ବାଛିଦେଲେ ଟିକେ କମ୍ ହେଇଯାଏସି। ଇହାଦେ ଇଟା ଯେନ୍ ପଡ଼ିଥିଲା ତାର୍ ଢେଁଟି ଢୁଁଟା ସବୁକେ ସଫା କରିଦେମା। ଦେଖୁନ୍, ମୁଇଁ ନେଇ ଯାଉଛେଁ ଏଇଟା ଇହାଦେ। ଯେନ୍ କଢ଼େଇଥି ଚନା ରନ୍ଧା ହେଇଥିଲା, ସେହି କଢ଼େଇକେ ମୁଇଁ ଧୁଇ ଧୁଆ କରି ଫେର୍ ଥରେ ନେଇଯାଇଛେଁ ଶାଗ୍ ରାନ୍ଧବାର୍ ଲାଗି। ତାତଲା ପରେ ଦେଇ ଦଉଛେଁ ଏନ ତେଲ୍। ଦେଇଦେଲି ଏଇଟା ସୁରସୋ ଚାମଚେ। ସୁରସୋ ଫୁଟଲା ପରେ ଦେଇଦେମି ଇନ ମୁଇଁ ଶୁଖା ମିର୍ଚା ଗୁଟେକେ। ତାପରେ ମୁଇଁ ଇନ ଦେଇ ଦଉଛେଁ ପିଆଜ୍। ଲଲତା ଶାଗ୍‌କେ ପିଆଜ୍ ପାତଲଘଣ୍ଟା ଦେଇକରି ରାନ୍ଧଲେ ଭଲ୍ ଲାଗ୍ସି, ଟିକେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି। ତ ପିଆଜ୍‌କେ ଟିକେ ଭାଜିଦେମା। ଇହାଦେ ଇନ ପାତଲଘଣ୍ଟା ଦେଇଦେମି। ଦେଖୁନ୍, ଦେଇଦେଲି ପାତଲଘଣ୍ଟା। ପାତଲଘଣ୍ଟାକେ ସନ୍ତୁଲି ହେବାର୍ ଲାଗି ଦେମା। ଘଣ୍ଟାକେ ସିଝବାର୍ ଲାଗି ଢାପନିଟେ ଢାପି ଦଉଛେଁ ଇନ। ଢାପନି ଖୁଲିକିରି ଦେଖମା ଇହାଦେ। ଦେଖୁନ୍, ଆମର୍ ପାତଲଘଣ୍ଟା ସନ୍ତୁଲି ହେଇଗଲାନ ପୁରା। ଇହାଦେ ଆମେ ଦେଇଦେମା ଶାଗ୍‌କେ। ଶାଗ୍‌କେ ମୁଇଁ ଆଗରୁ ଧୁଇକିରି ରଖିଦେଇଥିଲି। ଦେଖୁନ୍, କେତେ ବେଶୀ ଦିଶୁଥିସି ଶାଗ୍‌ଟା, ବାକି ରାନ୍ଧଲା ପରେ କେତେ କମ୍ ହେଇଯାଏସି। ଶାଗ୍‌କେ ଦେଲା ପରେ ମୁଇଁ ଇଟାକେ କଲେ କଲେ କରି ଘାଣ୍ଟି ଦଉଛେଁ। ଦେଖିକିନା ଘାଣ୍ଟବେ, ସବୁଆଡ଼େ ପଡ଼୍ସି ଶାଗ୍ଟା, ବିରକ୍ତ ଲାଗ୍ସି ପଡ଼ଲେ, ହେଥିଲାଗି କଲେ କଲେ ଘାଣ୍ଟୁଛେଁ। ଇହାଦେ ମୁଇଁ ଇନ ଦେଇଦେମି ନୁନ୍। ନୁନ୍ ଶାଗ୍କେ ଦେଖିକିନା ଦେବେ। ଶାଗ୍ଟା ପୁରା କମି ଯାଏସି। ଆଗରୁ ଯଦି ନୁନ୍ ବନେଇକିରି ଦେଇ ଦେଇଛନ୍ ବେଲେ ଆର୍ ଖାଇ ନାଇଁ ପାରନ୍ ଶାଗ୍କେ, ହେଥିଲାଗି କମ୍ ନୁନ୍ ଦେବେ। ଆଉ ଶାଗ୍ଟା ଟିକେ ଅଲ୍ନା ହେଲେ ହିଁ ଭଲ୍ ଲାଗ୍ସି। ଭଲସେ ଘାଣ୍ଟଲା ପରେ 2 ମିନିଟ୍ ଲାଗି ଢାପନିଟେ ଢାପି ଦଉଛେଁ। 2 ମିନିଟ୍ ପରେ ଢାପନିକେ ଅଲଗେଇକିନା ଦେଖମା, ଆମର୍ ଶାଗ୍ ପୁରା ହେଇଗଲାନ ଦେଖୁନ୍। ଇହାଦେ ମୁଇଁ ଏଟାକେ ବନ୍ଦ କରିଦଉଛେଁ। ତ ଫ୍ରେଣ୍ଡସ୍, ରନ୍ଧା ବଢ଼ା ତ ସରଲା। ତାର୍ ପରେ ମୁଇଁ ଏଇଟା ଇହାଦେ ସବୁ ସ୍ଲାବ୍ ପୁଛି ପୁଛା ଦେମି ଆଉ ସବୁ ସଫା ସୁଫି କରିଦେମି। ଦେଖୁନ୍, ମୁଇଁ ଏଇଟା ପୁରା ଭଲସେ ପୁଛି ଦେମି ଇହାଦେ। ଆମର ଇ ସ୍କାଇଲାଇଟ୍ ଉପରେ ପାରାମାନେ ଆସିକିନା ଯାହା ବିତବିତା କରୁଛନ୍ ଯେ ଫ୍ରେଣ୍ଡସ୍, ନାଇଁ କହୁନ। ଖରା ଦିନ ହେଲାନ ନା, ତ ଆସିକିନା ଏନ ରହୁଛନ୍ ଆଉ ବହୁତ ବିରକ୍ତ କରୁଛନ୍। ରନ୍ଧାବଢ଼ା ସରଲା ପରେ ଗ୍ୟାସ୍ ବି ପୁରା ସଫା କରିଦେଲେ ହିଁ ଭଲ୍ ଲାଗ୍ସି। ମୁଇଁ ଇହାଦେ ଗ୍ୟାସ୍କେ ବି ଭଲସେ ପୁଛି ପୁଛା ଦେମି। ଠିକ୍ ମୋର୍ କାମ୍ ଧାମ୍ ସାରଲି ଆଉ ଇଟା ଆସଲେ, ତ ତାଙ୍କର୍ ଲାଗି ଇଟା ଲେମ୍ବୁ ପାନି ଟିକେ ବନଉଛେଁ। ଖରା କେତେ ଜୋର୍ କଲାନ ନା ଫ୍ରେଣ୍ଡସ୍, ତଣ୍ଟି ପୁରା ଶୁଖି ଯାଉଛେ, ତ ହେଥିଲାଗି ଲେମ୍ବୁ ପାନି ଟିକେ କରୁଛେଁ ତାକର୍ ଲାଗି। ତାଙ୍କର୍ ସାଙ୍ଗେ ସାଙ୍ଗେ ଏଇଟା ମୁଇଁ ବି ସାଙ୍ଗ୍ ହେଇଛେଁ ଫ୍ରେଣ୍ଡସ୍, ମୁଇଁ ବି ପିଇଦେମି ଟିକେ ଲେମ୍ବୁ ପାଏନ୍। ଦେଖୁନ୍, ଏଇଟା ଦୁଇ ଗ୍ଲାସ୍ ହେଥିର୍ ଲାଗି ଛାନୁଛେଁ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଲଞ୍ଚ ପୁରା ରେଡ଼ି ହେଇଗଲାନ। ଇ ଗାଧିକିରି ବି ପଲେଇ ଆଇଲେନ, ମୁଇଁ ବାଢ଼ି ଦେଲିନ। ଭାତ, ଡାଲି, ତରକାରୀ, ଶାଗ ଯାହା ବି କରିଥିଲି ବାଢ଼ି ଦେଇଛେଁ, ଆଉ ତାର୍ ସାଙ୍ଗେ ଦହି ଦେଇ ଦେଇଛେଁ। ଦହିଥି ଜିରା ପାଉଡ଼ର, ମିର୍ଚା ପାଉଡ଼ର, ଧନିଆ ପତ୍ରକେ କାଟିକିନା ଦେଇ ଦେଇଛେଁ। ଖାଇବାର୍ ଲାଗି ଦେଲା ପରେ ଏଇଟା କପଡ଼ା ଦୁଇ ଖଣ୍ଡ ମୁଇଁ ଉଲିକିନା ଆନିଥିଲି, ଚଉତି ନାଇଁ ଥାଇ, ଚଉତି ଦଉଛେଁ। ଏଇଟା କପଡ଼ାକେ ରଖିଦେମି ଚଉତି କରି, ତାର୍ ପରେ ଯିମି ମୁଇଁ ଖାଇ। ଏଥିର୍ ସାଙ୍ଗେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ ଫ୍ରେଣ୍ଡସ୍। ଫିର୍ ଆସ୍ମି ବହୁତ ଜଲ୍ଦି ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ଭଲ୍ ଲାଗଲେ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିଦେବେ।